ଏ ରସିଆ, ମନର କଥା ମତେ କହିଦେ। ଚକା ଡୋଲା ରସିଆ, ମନର କଥା ମତେ କହିଦେ। ଚକା ଡୋଲା ଦଗା ଦିଆ, ଦଗା ଦିଆ କହିଦେ ରେ, ଆଉ ନେଇ ନ ସମିଆ। ଆହା। ଦଗା ଦିଆ କହିଦେ ରେ, ଆଉ ନେଇ ନ ସମିଆ। ମାମୁ, ବନା ବଲବେ କେ? ହଁ। ରସିଆ, ମନର କଥା ମତେ କହିଦେ, ଚକା ଡୋଲା। ରସିଆ, ମନର କଥା ମତେ କହିଦେ, ଚକା ଡୋଲା। ଦଗା ଦିଆ, ଦଗା ଦିଆ କହିଦେ ରେ, ଆଉ ନେଇ ନ ସମିଆ। ଦଗା ଦିଆ କହିଦେ ରେ, ଆଉ ନେଇ ନ ସମିଆ। ମାମୁ ଗୋ, ଆର୍ ଗୁଟେ କଥା। ନିଶା ରାତି ଡାକେ ଚଲନ, ଲୋକ ଜାନଲେ ମତେ କାଁ ବଲବେ ନ। ନିଶା ରାତି ଡାକେ ଚଲନ, ଲୋକ ଜାନଲେ ମତେ କାଁ ବଲବେ ନ। ହଁ, ହଁ। ବେଣୁଧରା, ବେଣୁଧରା, ବେଣୁଧରା ପୁତ୍ରା ମରା, ଗୋପବାଲି ମହଜନିଆ। ବେଣୁଧରା ପୁତ୍ରା ମରା, ଗୋପବାଲି ମହଜନିଆ। ରସିଆ, ମନର କଥା ମତେ କହିଦେ, ଚକା ଡୋଲା। ରସିଆ, ମନର କଥା ମତେ କହିଦେ, ଚକା ଡୋଲା। ଦଗା ଦିଆ, ଦଗା ଦିଆ କହିଦେ ରେ, ଆଉ ନେଇ ନ ସମିଆ। ଏନ୍ତା ପିଲା ବୋଲିକିରି ଯାଇଥିଲା, ମୁଁ ନେଇ ଯାଇছি। ରାତିର୍ ବେଲେ ଦେଖ। ଅଗଲାଟା ବୋଲି କେ ନାଇଁ ଜାନି, ଡର ଲାଗ୍ସି ତୋର କଥା ଜାନି। ଅଗଲାଟା ବୋଲି କେ ନାଇଁ ଜାନି, ଡର ଲାଗ୍ସି ତୋର କଥା ଜାନି। ଗୀତେ କହେ, ଗୀତେ କହେ ଦିବ୍ୟ ଜ୍ଞାନ, ପୂଜାରୀ ମାନେ ପୁରର ଛୁଆ। ଗୀତେ କହେ ଦିବ୍ୟ ଜ୍ଞାନ, ପୂଜାରୀ ମାନେ ପୁରର ଛୁଆ। ରସିଆ, ମନର କଥା ମତେ କହିଦେ, ଚକା ଡୋଲା। ରସିଆ, ମନର କଥା ମତେ କହିଦେ, ଚକା ଡୋଲା। ଦଗା ଦିଆ, ଦଗା ଦିଆ କହିଦେ ରେ, ଆଉ ନେଇ ନ ସମିଆ। ଦଗା ଦିଆ କହିଦେ ରେ, ଆଉ ନେଇ ନ ସମିଆ। ମାମୁ ଗୋ, ଦେଖ ତ ପିଲା କିଛି ଭଲ୍ ନାଇଁ ଜାନଲେ, ମନ୍ଦ ନାଇଁ ଜାନଲେ। ଏତ୍କି ରାତି ମତେ ଡାକ୍ ଦଉଛନ୍ ମାମୁ ଗୋ। କଥାଟେ ପଚରାମା ପିଲାକେ। ପିଲାକେ? ପଚରାବୁ? ହଁ। ଗୁଟେ କଥା। ହଁ। ଦେଖୁଛୁ। ହଁ, ଯିବାଟା ଯିମୁ ନାଇଁ, ଗୁଟେ ପଚରାଲେ ହେଲେ ଯିମୁ। ହଁ। 2 କେଜି ନାକର ସୁନନ ବୋଲି ବୋଲେ କେଉଁ ନା ବିଲା। ହଁ, ମାନସିକ ଶକ୍ତି। ଆଗୋ ଶୁଣ ଶୁଣ କଲା କାନୁ, ଶୁଣ ଶୁଣ କଲା କାନୁ ଗୋ, ଶୁଣ ମନ ଦେଇ। ପଚାରିବା ପ୍ରଶ୍ନ ଗୋଟି, ପଚାରିବା ପ୍ରଶ୍ନ ଗୋଟି ଗୋ, କହିବ ବୁଝାଇ। ପଚାରିବା ପ୍ରଶ୍ନ ଗୋଟି ଗୋ, କହିବ ବୁଝାଇ। ମାମୁଁ ଗୋ, ସର୍ଟ ସର୍ଟ କଲେ ଯାଏ। ବାବୁ ଗୋ। ହଁ, ହଁ। ଯେତେବେଲକେ କୁରୁ ପାଣ୍ଡବ ଯେତେବେଲକେ ଯୁଦ୍ଧ ଚାଲିଥିଲା, ହଁ। ଯେତେ ସୈନ୍ୟ ସାମନ୍ତ ଥିଲେ, ସବେ ଯାକେ ଧ୍ୱଂସ ହେଇଗଲେ। ଆର୍ ସେମାନେ କେନ୍ତା ରହିଲେ? ଇଟା ଯଦି ବୁଝେଇ ଦେବ ବଏଲେ ବିଶ୍ୱାସ କରମି। ମାନେ ସେ କୁରୁବଲ ଏବଂ ପାଣ୍ଡବ ସୈନ୍ୟ। ହଁ। ଏଇମାନେ ତାଙ୍କର ଭିତରେ ମାର ଲାଗିକରି ମରିଥିଲେ, ହଁ। ଚଳିଥିଲେ। ହଁ। ବାକି ଲୋକ କେଁ ଦୋଷ କରିଥିଲେ? କେଁ ଦୋଷ କରିଥିଲେ? ଯେ ଏଇମାନେ ହଁ। ସେ କୁରୁ ସୈନ୍ୟ ଏବଂ ପାଣ୍ଡବ, ଏମାନେ ପାଣ୍ଡବ ପଣ୍ଡୁ ରାଜାଙ୍କର ଏବଂ ଧୃତରାଷ୍ଟ୍ରଙ୍କର ଏଇମାନେ, ସେମାନେ ପାଞ୍ଚଟା ଏଇ 100ଟା ଭାଇ ଏମାନେ ମାର ଲାଗିକରି ମରିଥିଲେ, ଚଳିଥିଲା। ବାକି ଲୋକ କେଁ ଦୋଷ କରିଥିଲେ କିମ୍ବା କାଏଁ ହେଲା ଯେ ମଲେ? ହଁ। ହେଟା ଆମେ ନାଇଁ କହିପାରୁ। ନାଇଁ କହିପାର। ଦୁହାଇ ଦେବ ହୋଇଥିବ ପୁଟା ଲୁହାଟାରେ କେନେ ହେବ ପୁରଟ। ଦୁହାଇ ଦେବ ହୋଇଥିବ ପୁଟା ଲୁହାଟାରେ କେନେ ହେବ ପୁରଟ। ଶୁଆ ପାଇଁ ଯେ କଲିଆ କଟର କୁଆଟାରେ କେନେ ପଡ଼ିବ ପାଠ। ମାମୁଁ ଗୋ, ଶୁଆର ପାଇଁ ଯାଉଛେ କୁଆ। ଆର୍ ମୁଇଁ ଚକ୍ରଧର, ଚକ୍ରଧର ବୋଲିମି ବୋଲଛେ ଯେ ହେବା? କାହିଁ ଶୁଆର, କାହିଁ କୁଆ? ସୁନା ଟିକେ ଲୁହା ଟିକେ ସମାନ କରବୁ। ହେନ୍ତା କଥା କହୁଛ, କଥାଟା ବି ନାଇଁ କହିପାରୁ। କେନ୍ତେ? ଆଗ ବାରି ବେଙ୍ଗ ପରି ଅଳପ ଦୁଧିଆଣି, ବାରି ବେଙ୍ଗ ପରି ଅଳପ ଦୁଧିଆଣି, ମୋର୍ ସଙ୍ଗେ ଲାଗୁଛୁ ବାଦି। ଖୋ, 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 ଖୋ। ମୋର୍ ସଙ୍ଗେ ଲାଗୁଛୁ ବାଦି, ହଁ। ଭକୁଆ ସିନା ମାଙ୍କଡ଼, ଆଜି ମୋର୍ ସମ୍ମୁଖରେ ଭେଟ ପଡ଼ିଅଛୁ, ଭାଙ୍ଗିଦେବି ମେରୁ ହାଡ଼। ସତେ? ହଁ। ରେ, ରେ, ବନ ମାଙ୍କଡ଼, ବନ ମଧ୍ୟେ ଘର ଦ୍ୱାର, ବାରି ବେଙ୍ଗ ପରି ଅଳପ ବୁଦ୍ଧି। ଆରେ ନାଇଁ ଜାନିକିରି ବାବୁ ଗୋ, ଇ ଆମର କୁମୁଡ଼େ ଗାଁକେ ଆଇଛ ଗାଧି ନାଇଁ କାଏଁ ଗୋ? ଆଇନ ମତେ ଡରଉଛନ୍, ଡରାମୁ ବୋଲଛ କାଏଁ? ର, ର, ତାକର ହେଲ। କେନ୍ତା ହେବା? ହେଁ? ଆରେ ଚିହ୍ନି ପାରୁ ନାଇଁ ମାଇ ଛେଲି ତୁଇ, କରୁଅଛୁ କେତେ ଟାନ। ଚିହ୍ନି ପାରୁ ନାଇଁ ମାଇ ଛେଲି ତୁଇ, କରୁଅଛୁ କେତେ ଟାନ। ଇ ବାଘର ଆଗରେ ଶୃଗାଳ ପଡ଼ିଛୁ, କଥା କି ହେବ ପ୍ରମାଣ? ମାମୁଁ ଗୋ, ନାଇଁ ଗୋ, ନାଇଁ ଗୋ ବାବୁ, ନାଇଁ କହନ, ରାଧା ଗୁରିର କଥା ମତେ ନାଇଁ କହନ, ନାଇଁ, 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 ନାଇଁ ଗୋ ପିଲା, ନାଇଁ କହନ, ରାଧା ଗୁରିର କଥା ମତେ ନାଇଁ କହନ। ହଁ, ହଁ। ଏ ତୁମେ ମାଇ ବଲସ, ଏ ତୁମେ ମାଇ ବଲସ ତ ନନ୍ଦର ବଲା ଗୋ, କଲେ କଲେ କରି ଘରକେ ପଲା। ଏ ତୁମେ ମାଇ ବଲସ ତ ନନ୍ଦର ବଲା ଗୋ, କଲେ କଲେ କରି ଘରକେ ପଲା। ମାମୁଁ ଗୋ, ଇମାନେ ରାଧାକେ ପରେ ମାଇ ବଲସନ୍। ହଁ। ଆର୍ କାହିଁ ଭକୁଆ ନାଇଁ ପାଇଲେ, ଆମର କୁମୁଡ଼େକେ ଆସଲେ। ଆର୍ ଇନ ବୋଲଛନ୍, ରାଧାକେ ଫେର୍ ଆଇନ ଦେବ ଯ। ରାଧା ପରେ ଶସ୍ତାଟା। ଆଚ୍ଛା, ରହ, ରହ, ସଖା। ତୋତେ ଯେନ୍ ପ୍ରଶ୍ନ କରିଛନ୍, ଏଇଟା କହିଦେଲେ ଯିବ? ମନକେ ଗଲେ। ଆର୍ ମନକେ ନାଇଁ ଗଲେ ନାଇଁ ଯିବ? ବେଲୁଦି ଗଲେ ବି ନାଇଁ ଯାଏ। ଏନ୍ତା। ବେଲୁଦବାର। ବେଲୁଦି ଗଲେ ବି ନାଇଁ ଯାଏ। ନାଗା, ନାଗା, ନାଗା। କାଁ ବୋଲମି ସେ? କୁକୁରର କାନ ମନରେ ଖାର କଥା ବି ଶୁଇଲା। ହଁ। ତୋର ଗୁଟେ କାଁ ମନରେ? ହଁ ଯେ, ନାଗା ନାଇଁ ବୋଲମି। ତ ତେଣୁ କରି, ହଁ। ଆହା, କୁରୁ ପାଣ୍ଡବ ଯେ ଦେଖ, ଆଗୋ କୁରୁ ପାଣ୍ଡବ ଯେ ଦେଖ, ଏହି ବେନି ଭାଇ। ରାଜ ପାଇଁ ଗୁଲମାଲ ଗୋ। ହଁ। ରାଜ ପାଇଁ ଗୁଲମାଲ ଗୋ ହେଲେ ଦୂତୀ ସହୀ। କୁରୁ ବଲ ଏବଂ ପାଣ୍ଡବ, ହଁ। ଏମାନେ ଧୃତରାଷ୍ଟ୍ର ଏବଂ ପଣ୍ଡୁ ରାଜାଙ୍କର ସନ୍ତାନ ଥିଲେ। ହଁ, ହଁ। ଇଆଡ଼େ ଯୁଧିଷ୍ଠିରକେ ବୋଲଛନ୍ ରାଜା କର୍ମୁ, ଇଆଡ଼େ ଦୁର୍ଯ୍ୟୋଧନ ବୋଲଛେ ମୁଇଁ ରାଜା ହେମି। ହଁ। ଏମାନେ ରାଜ୍ୟର ଲାଗି ତାକର ତାକର ଭିତରେ ମାର ଲାଗଲେ। ହଁ। ତେଣୁକରି ଭଗବାନ କାଁ ବୋଇଲେ ଜାଣିଛ? କାଁ ବୋଇଲେ? ଭୀମ, ଅର୍ଜୁନ, ନକୁଳ, ସହଦେବ, ଯୁଧିଷ୍ଠିରକେ ବୋଇଲେ, ମୁଇଁ ପାଞ୍ଚଟା ପଡ଼ା ମାଗିଦେମି, ଆଉ ତମେ ଝଗଡ଼ା ଝଗଡ଼ି ନାଇଁ ଲାଗ, ନିଜର ନିଜର ଭିତରେ କେଁ କାଲି ଲାଗବ ବୋଇଲେ। ହଁ। ଏମାନେ ପାଞ୍ଚି ଭାଇ କାଁ ବୋଇଲେ? କାଁ ବୋଇଲେ? ତମେ ଯଦି ପାଞ୍ଚଟା ପଡ଼ା ମାଗିଦେବ, ହଁ। ଆମେ ମାନେ ଲାଗୁ ଖାଲି ଜଣେକେ ଯାଇକରି ବୁଝବାରକେ ପଡ଼ବା। କିଏ? ଦ୍ରୌପଦୀ ନିକେ ଟିକେ ଯିବାରକେ ପଡ଼ବା। ହଁ। ଭଗବାନ ଯେତେବେଲେ ଦ୍ରୌପଦୀ ନିକେ ଯାଇଛନ୍, ହଁ। ଆଗୋ ଦ୍ରୌପଦୀ, ମୁଇଁ ପାଞ୍ଚଟା ପଡ଼ା ମାଗିଦେମି। ହଁ। ଆର୍ ତମେ ଝଗଡ଼ା ନାଇଁ ଲାଗବ, ପଟିଯ ବୋଲଛନ୍। ଯେତେବେଲେ ଦ୍ରୌପଦୀ କାଁ ବୋଇଲେ? କାଁ ବୋଇଲେ? ଏ ମୋର୍ କେଶ ମୁକୁଲାର କଥା, ଏ ହରି ମନେ ରଖିଥିବ। ତେବେ ଯାଇ କୁରୁବରକେ ତୁମେ ଗ୍ରାମ ଗୋ ମାଗିବ। ଦ୍ରୌପଦୀ ବୋଇଲେ, ହଁ। ତୁମେ ତ ମତେ କୋଟି ବସ୍ତ୍ର ଦାନ କରିଥିଲ। ଯେନ୍ ଦିନୁ ଦୁଶାସନ ମୋର୍ ମୁଡ଼ର ବାଲକେ ଧରିକରି, ହଁ। ହେ କୁରୁ ସଭାକେ ଘିଚି ନେଲା ପ୍ରଭୁ, ହେତେ ଦିନୁ ମୋର୍ ମୁଡ଼ର ବାଲ ଆର୍ ନାଇଁ ବାନ୍ଧବାର୍ ନ, ମୋର୍ ମୁଡ଼ର ବାଲ ଖୁଲା ଅଛେ। ଆର୍ ଭୀମ ପ୍ରତିଜ୍ଞା କରିଛନ୍। କାଣା? ଯେ ଦୁଶାସନର ଛାତିକେ ଚିରି କରି ତାର ରକ୍ତ ଆନଲେ ଯେ ମୁଇଁ ଇ ବାଲକେ ସାମ୍ପୁ ବାଗିର ଛଡ଼ାମି ବୋଲିକରି ଦ୍ରୌପଦୀ କହିଲେ। ହଁ। ଆଉ ତମେ କାଣା ପାଞ୍ଚଟା ପଡ଼ା ମାଗିଦେଲେ ପଟି ଯିବାର ନାଇଁ ହୁଏ ବୋଇଲେ। ହଁ, ହଁ। ଇଟା ଦୁଶାସନ ରକ୍ତରେ ଯେ ବାନ୍ଧିବି ମୁଁ ବେଡ଼ି। ଇଟା ଦୁଶାସନ ରକ୍ତରେ ଯେ ବାନ୍ଧିବି ମୁଇଁ ବେଡ଼ି। ତୁମେ କି ନ ଜାଣ ପ୍ରଭୁ ଆହେ ଚକ୍ରପାଣି। ଇଟା ଦୁଶାସନ ରକ୍ତରେ, ହଁ। ମୋର୍ ବାଲ୍‌କେ ସାମ୍ପୁ ବାଗିର ଛଡ଼ାମି ବୋଇଲେ। ହଁ, ହଁ। ହଁ। ତେଣୁକରି ସେନ ଦ୍ରୌପଦୀ କ୍ରିୟା କରିଦେଲେ। କାଁ ହଉଛେ? ସେନ ଦ୍ରୌପଦୀ କ୍ରିୟା କଲେ। ହଁ। ଯେବେ ଯୁଦ୍ଧ ନ କରାଅ ଆହେ ବାସୁଦେବ। ହଁ। ତୁମେ ରକ୍ତକୁ ମିଶାଇଣ ଗୋ, ତୁମେ ମୋ ରକ୍ତକୁ ମିଶାଇଣ ଅନ୍ନ ଯେ ଭୁଞ୍ଜିବ। ଦ୍ରୌପଦୀ କିରିୟା କରିଦେଲେ। ହଁ। ମହାଭାରତ ଯୁଦ୍ଧଟା ହେଲା। ହଁ। ସେ କୋଟି କୋଟି ସୈନ୍ୟ କାଁ କରି ମଲେ? ହଁ। ତାର କାରଣ କାଣା ହେ? ହଁ, ହଁ। ହେଁ, ଉଦ୍ୟୋଗ ପର୍ବରେ ପ୍ରମାଣ ଅଛେ। ମହାଭାରତ, ହଁ, ଉଦ୍ୟୋଗ ପର୍ବରେ ପ୍ରମାଣ ଅଛେ। କାଁ ବୋଲି? ଓହୋ ସନ୍ଥ ଜନ ମାନେ ହୋ, କର ଶ୍ରବଣ। ହଁ। ବୁଝାଇ ଦେଉଛି ମୁଇଁ ଭାରତର ଜ୍ଞାନ। ସେ ଦାନବଙ୍କର ଭାରା ସହି ନ ପାରି, ହଁ, ଇ ବସୁଧା ବିଷ୍ଣୁଙ୍କୁ କଲେ ଗୁହାରି ଗୋ। ବିଷ୍ଣୁ ବୋଇଲେ ତୁ ଯାଅ। ହଁ, ହଁ। ମୁଇଁ ମର୍ତ୍ତେ ଜନ୍ମ ହେବି ଗୋ ଭାରା ଉଶାସିବି। ହଁ। ମୁଇଁ ମର୍ତ୍ତେ ଜନ୍ମ ହେବି ଗୋ ଭାରା ଉଶାସିବି। ମନରେ ନ କର ଭୟ ଗୋ ବସୁଧା। ହଁ। କରିବି ତହିଁ ଉପାୟ ଗୋ। ସେହି କଂସ ଦାନବ, ହଁ, ଦାନବଙ୍କର ପ୍ରତାପରେ, ହଁ, ଏ ବସୁଧା ମାତା ସହି ନି ପାରଲେ। ଆର୍ ବିଷ୍ଣୁକେ କହେଲେ, ହେ ପ୍ରଭୁ, ମୁଇଁ କେନ୍ତା କରମି? ବିଷ୍ଣୁ ବୋଇଲେ, ତାର ଉପାୟ ମୁଇଁ କରୁଛେ। ହଁ, ହଁ। ତୁଇ ଚିନ୍ତା ନି କର। ହଁ। ତେଣୁ ବିଷ୍ଣୁ କାଣା କଲେ? କାଣା କଲେ? ଆଗ ତହୁଁ ବିଷ୍ଣୁ ଚଲିଲେ ଗୋ ଭୈରବୀ ପାଶରେ। ଜନ୍ମ ହେବୁ ଯା ଯଶୋଦାଙ୍କର କୂଳରେ। ଯାଇକରି ଭୈରବୀକେ କହେଲେ, ହଁ, ଯେ ତୁଇ ଯା ଯଶୋଦାଙ୍କର କୂଳରେ ଜନ୍ମ ହେବୁ। ହଁ, ହଁ। କେଉଁ ରୂପରେ? କେଉଁ ରୂପରେ? ବିଜୁଳି କନ୍ୟା ନାମରେ ତୁଇ ଯା ଜନ୍ମ ହେବୁ। ହଁ। ଆଗୋ ମୁହେଁ ଜନ୍ମିବି କଂସବନ୍ଧୀ ଘରେ ଗୋ, ଶୁଣୁ ଆଗୋ ନାରୀବର। ହଁ। ଆଗୋ ମତେ ଥୋଇ ତୋତେ ଗୋ ପାଲଟାଇ ନେବେ। ହଁ। ରହିବୁ ତୁ ବନ୍ଧୀ ଘର ଗୋ ଭୈରବୀ। ହଁ। ରହିବୁ ତୁ ବନ୍ଧୀ ଘର ଗୋ ଭୈରବୀ, ମତେ କର ଟିକେ ଉପକାର ଗୋ। ତେଣୁକରି ଭଗବାନ ବୋଇଲେ, ତୁଇ ଯା ଯଶୋଦାଙ୍କର କୂଳରେ ବିଜୁଳି କନ୍ୟା ନାମରେ ଜନ୍ମ ହେବୁ। ଆର୍ ମତେ ଆନିକରି ଥୋଇକରି ତୋତେ ପଲଟେଇକରି ନେଇକରି ସେନ ବନ୍ଧୀ ଘରେ ରଖବେ। ହଁ, ହଁ। ହେଲେ ସେ ଜାଗାରେ ମା ଭୈରବୀ କାଣା ବୋଇଲେ? କାଣା ବୋଇଲେ? ଭୈରବୀ ବୋଇଲେ ଯିବି ଅବଶ୍ୟ। ଆଗୋ ଭୈରବୀ ବୋଇଲା ଯିବି ଅବଶ୍ୟ। ହେଲେ ଯଶୋଦା ଗର୍ଭେ ରହିବି 5 ମାସ। ହଁ। ମୁଇଁ ଯିବାରଟା ଯିମି। ଯଶୋଦାଙ୍କର ଗର୍ଭରେ 5 ମାସ ରହମି। ହଁ। ସତ୍ୟ କର କଥା ଏକ ମାଗିବି। ସତ୍ କର, ମୁଇଁ ତୋତେ ଗୋଟେ ଜିନିଷ କଥାଟେ ମାଗୁଛେ ବୋଇଲେ। ହଁ, ହଁ। ସତ୍ୟ କର କଥା ଏକ ମାଗିବି, ସତ୍ୟ ଲଙ୍ଘିଲେ ତୋର ବଂଶ ଖାଇବି ଯେ, ଶୁଣ ପ୍ରଭୁ ନରହରି। ହଁ। ମତେ 50 ସହସ୍ର କବନ୍ଧ ମାରିଣ। ହଁ। ମତେ 50 ସହସ୍ର କବନ୍ଧ ମାରିଣ। ହଁ। ଯେବେ ମତେ ଦେବୁ ବଲି ବନମାଳୀ ଗୋ। ଯେବେ ମତେ ଦେବୁ ବଲି ବନମାଳୀ ଗୋ, ତୋର ସଙ୍ଗରେ ଯିବି ଚଲି ଗୋ। 50 ସହସ୍ର ହଜାର ଯୋଦ୍ଧାକେ ମାରିକରି ଯଦି ବଲି ଦେବୁ, ତାହେଲେ ମୁଇଁ ଯିମି ବିଜୁଳି କନ୍ୟା ନାମରେ ମୁଇଁ ଯାଇକରି ଯଶୋଦାଙ୍କର କୁଲରେ ଜନ୍ମ ହେମି ବୋଇଲେ ମା ଭଗବାନ। ଭଗବାନ ବିଷ୍ଣୁକେ କହେଲେ। ହେଲେ ସେହି ସମୟରେ ସତ୍ୟ କରାଇ ମୁଇଁ ଭୈରବୀକୁ ଆଣିଲି, କଂସର ଅଷ୍ଟମଲ୍ଲ ମୁଇଁ ନିଜେ ମାରିଲି। ସନ୍ତୁଷ୍ଟ ନହିଲା ସେ ଭଦ୍ରକାଳୀ ଯେ ପୁଣି କହିଲା ହୁଙ୍କାରି, 50 ସହସ୍ର କବନ୍ଧ କେବେ ପୂର୍ଣ୍ଣ ହେବ? ତୁଇ ତ 50 ସହସ୍ର ଯୋଦ୍ଧାକେ ମାରିକରି ବଲି ଦେମି ବୋଲିକରି କହିଥିଲୁ। ଆର୍ ମୁଇଁ ଯାଇକରି ବିଜୁଳି କନ୍ୟା ନାମରେ ଜନ୍ମ ହେଇଥିଲି, ସତ୍ କରିଥିଲୁ। ହେଲେ ଇ ଆଠ ଜଣକେ ଦେବୁ, ମୁଇଁ କେତେବେଲେ ବି ଶାନ୍ତି ନି ହୁଏ ବୋଲଛନ୍। ଆଗୋ, 50 ସହସ୍ର କବନ୍ଧ କେବେ ପୂର୍ଣ୍ଣ ହେବ? ସେ କଥା କି ଗଲୁ ଭୁଲି ବନମାଳୀ ରେ, ଖାଇବି ତୋର ବଂଶାବଳୀ ଗୋ। ତେଣୁକରି 50 ସହସ୍ର ହଜାର ଯୋଦ୍ଧା, ହଁ, ଦେମି ବୋଲି ସତ୍ କରିଥିଲୁ। ହଁ। ଇ ଆଠ ଜଣକେ ଦେବୁ, ମୁଇଁ କେବେ ବି ଶାନ୍ତି ନୁହେଁ ବୋଇଲି। ହଁ, ହଁ। ତେଣୁକରି ଭଗବାନ ମନେ ଚିନ୍ତା କଲେ, ତେଣୁକରି ମନରେ ମହାଭୟ କଲି, ମହାଭାରତ ଯୁଦ୍ଧ ଆରମ୍ଭିଲି। ହଁ। ଆଗୋ, ତେଣୁକରି ମନରେ ମହାଭୟ କଲି, ମହାଭାରତ ଯୁଦ୍ଧ ଆରମ୍ଭିଲି। ହଁ। ତାକୁ ଦେଲି ବଳି ଗୋ ମୁଇଁ ସୁସ୍ଥରେ ରହିଲି। ହଁ। ଆଗୋ, ତାକୁ ଦେଲି ବଳି ଗୋ ମୁଇଁ ସୁସ୍ଥରେ ରହିଲି। ହଁ। ଏଇଟା ସାରଳା ଦାସ ରଚିତ ମହାଭାରତ। ସାରଳା ଦାସ ରଚିତ ମହାଭାରତ, ବିପିନ ଲେଖିଲେ ଗୀତ ଗୋ।